ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଉଷୁନା ଚାଉଲର ନରମ ନରମ ଆଉ ବହୁତ ହି ସୁଆଦିଆ ପିଠାର ରେସିପି। ଆଶା କରୁଛେଁ ଏଇ ପିଠାର ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇବା। ଆଜିର ଏଇ ଉଷୁନା ଚାଉଲର ପିଠାର ରେସିପି ଟିକେ ବି ଆପଣମାନକେ ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍ ଆଉ ଆପଣମାନେ ବି ଏଇ ପ୍ରୋସେସରେ ଏଇ ଉଷୁନା ଚାଉଲର ପିଠାର ରେସିପି ଟ୍ରାଏ କରୁନ୍ ଆଉ ଗରମା ଗରମ ଏନ୍ଜୟ କରୁନ୍। ତ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଉଷୁନା ଚାଉଲର ପିଠାର ରେସିପି ଆମେ ଆରମ୍ଭ କର୍ମା। ବଡ଼ ସାଇଜର ଗୁଟେ ଇନେ ବାଉଲ ନେଇଯାଇଛେଁ ଆଉ ଇନେ ମୁଇଁ ଦେଇ ଦଉଛେଁ ବଡ଼ କପରେ ଭର୍ତ୍ତି କରିକି 2 କପ୍ ଉଷୁନା ଚାଉଲ। ଉଷୁନା ଚାଉଲ ଦେଇ ସାରଲା ପରେ ସେଇ କପରେ 1 କପ୍ ଇନେ ବିରି ଆଡ଼୍ କରି ଦଉଛେଁ। ଆଉ ଉଷୁନା ଚାଉଲ ଆଉ ବିରି ଦେଇ ସାରଲା ପରେ ଆମେ ଉଷୁନା ଚାଉଲ ଆଉ ବିରିକେ ବହୁତ ଭଲ ଭାବରେ ଧୁଇଦେମା। ତ ଚାଲୁନ୍, ଇନେ ମୁଇଁ ଧୁଇକି ନେଇକି ଆସୁଛେଁ। ଆଉ ଇନେ ମୁଇଁ ଦେଖେଇ ଦଉଛେଁ ଆପଣମାନକେ, ଉଷୁନା ଚାଉଲ ଆଉ ବିରିକେ ବହୁତ ଭଲ ଭାବରେ ଦୁଇରୁ ତିନି ଥର ଧୁଇ ଦେଇଥିଲି। ଧୁଇ ସାରଲା ପରେ ଇନେ ଆପଣମାନକେ ମୁଇଁ ଦେଖଉଛେଁ। ଆଉ ଇନେ ବଡ଼ ଗିଲାସରେ 1 ଗିଲାସ ପାଖାପାଖି ଆମେ ପାଏନ୍ ଦେଇଦେମା। ଚାଉଲ ଆଉ ବିରି ବହୁତ ଭଲ ଭାବରେ ଡିପ୍ ହେଇକି ରହିଯାଇଛେ, ଆପଣମାନେ ଏତ୍କି ପାଏନ୍ ଆଡ଼୍ କରିଦେବେ। ପାଏନ୍ ଦେଇ ସାରଲା ପରେ ଆମେ କଭର କରିଦେମା ଆଉ 7ରୁ 8 ଘଣ୍ଟା ଆମେ ବୁତ୍ରି ହେବାର୍ ଲାଗି ଛାଡ଼ିଦେମା, ଯେନ୍ତା କି ବହୁତ ଭଲ ଭାବରେ ଭିଜି ଯିବା ଆଉ ପୁରା ପ୍ଲେନ୍ କରିକି ବାଟି ହେବା। ଆଉ ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ। 7ରୁ 8 ଘଣ୍ଟା ପାଖାପାଖି ହେଇଯାଇଛେ ଆଉ ଉଷୁନା ଚାଉଲ ଆଉ ବିରି ବହୁତ ଭଲ ଭାବରେ ବୁତ୍ରି ଯାଇଛେ। ତ ଚାଲୁନ୍, ଇତାକେ ଟିକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଗୁଟେ ଛୋଟ ସାଇଜର ବାଉଲ ନେଇଯାଇଛେଁ ଆଉ ଇନେ 1 କପ୍ ପାଖାପାଖି ମୁଇଁ ଚୁଡ଼ା ଆଡ଼୍ କରି ଦଉଛେଁ। ଚୁଡ଼ା ଦେଇ ସାରଲା ପରେ ଆମେ ପାଏନ୍ରେ ଭଲ ଭାବରେ ଧୁଇଦେମା। ଆଉ ମୁଇଁ ଚୁଡ଼ାକେ ଧୁଇକି ନେଇକି ଆସୁଛେଁ। ଆଉ ଇ ସାଇଡ୍ରେ ମୁଇଁ ଗୁଟେ ବ୍ଲେଣ୍ଡର ଜାର୍ ନେଇଯାଇଛେଁ। ତ ଚାଲୁନ୍, ଏବେ ଆମେ ଉଷୁନା ଚାଉଲ ଆଉ ବିରିକେ ଇନେ ଆଡ଼୍ କରିକି ପୁରା ଭଲ୍ କରି ବାଟିକି ନେଇକି ଆସ୍ମା। ଆଉ ତାର୍ ସାଙ୍ଗେ ଇନେ ମୁଇଁ ଚୁଡ଼ା ବି ଆଡ଼୍ କରି ଦଉଛେଁ। ଏନ୍ତା ସେମ୍ ପ୍ରୋସେସରେ ଆମେ ସବୁ ବିରି ଆଉ ଚାଉଲକେ ବାଟିକି ନେଇକି ଆସ୍ମା। ଆଉ ଇନେ ମୁଇଁ ଟିକେ ପାଏନ୍ ଆଡ଼୍ କରି ଦଉଛେଁ। ପାଏନ୍ ଦେଇ ସାରଲା ପରେ କଭର କରିକି ଆମେ ପୁରା ଫାଇନ୍ ପେଷ୍ଟ ରେଡି କରିକି ନେଇକି ଆସ୍ମା। ଆଉ ଇନେ ଆପଣମାନକେ ଦେଖେଇ ଦଉଛେଁ, ସବୁ ଉଷୁନା ଚାଉଲ ଆଉ ବିରି ଚୁଡ଼ାକେ ମିକ୍ସ କରିକି ମୁଇଁ ବହୁତ ଭଲ ଭାବରେ ବାଟିକି ନେଇକି ଆସିଛେଁ। ଆଉ ଏନ୍ତା ସେମ୍ ପ୍ରୋସେସରେ ସବୁ ଆପଣମାନେ ବି ବାଟିକି ରେଡି କରବେ। ସବୁ ଚାଉଲ ଆଉ ବିରିକେ ମୁଇଁ ଆଉ ଚୁଡ଼ାକେ ବି ମିକ୍ସ କରିକି ଭଲ୍ କରି ମୁଇଁ ପ୍ଲେନ୍ କରିକି ବାଟିକି ନେଇକି ଆସିଛେଁ, ଦେଖିପାରୁଥିବେ। ଆଉ ଚାଲୁନ୍, ଇନେ ବହୁତ ଭଲ ଭାବରେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ରେଷ୍ଟ ହେବାର୍ ଲାଗି ଛାଡ଼ିଦେମା 7ରୁ 8 ଘଣ୍ଟା ପାଖାପାଖି। ତ ଦେଖିପାରୁଥିବେ, ଇନେ 7ରୁ 8 ଘଣ୍ଟା ଆମେ ରେଷ୍ଟ ହେବାର୍ ଲାଗି ଛାଡ଼ିଦେମା। ତାର୍ ଭିତରେ ବହୁତ ଭଲ ଭାବରେ ଫୁଲିଯିବା ଆଉ ପିଠା ବି ବହୁତ ହି ସଫ୍ଟ ରେଡି ହେବା। ତ ଚାଲୁନ୍, ବହୁତ ଭଲ ଭାବରେ ମୁଇଁ ମିଶେଇ ଦେଇଛେ। ଏବେ ଆମେ କଭର କରିକି ସାଇଡ୍ କରିକି ରଖିଦେମା 7ରୁ 8 ଘଣ୍ଟା ପାଖାପାଖି। ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେ। ଫର୍ମେଣ୍ଟେସନ୍ ହେବାର୍ ଲାଗି ମୁଇଁ ରଖି ଦେଇଥିଲି 7ରୁ 8 ଘଣ୍ଟା ପାଖାପାଖି, ଆଉ କଭର ଖୋଲିକି ଦେଖେଇ ଦଉଛେ, ବହୁତ ଭଲ ଭାବରେ ଫୁଲି ଯାଇଛେ, ଦେଖିପାରୁଥିବେ ଆପଣମାନେ। ଆପଣମାନେ ବି ଏନ୍ତା 7ରୁ 8 ଘଣ୍ଟା ପାଖାପାଖି ରେଷ୍ଟ ହେବାର୍ ଲାଗି ଛାଡ଼ିଦେବେ, ତ ବହୁତ ବଢ଼ିଆ ପିଠା ରେଡି ହେବା। ତ ଚାଲୁନ୍, ସ୍ପୁନ୍ ସାହାଯ୍ୟରେ ଆମେ ଭଲ ଭାବରେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଭାଗ କରିକି ନେଇଯାଉଛେ। ଆପଣମାନକେ ଯେତ୍କି ପିଠାର ବ୍ୟାଟର ଦରକାର, ଆପଣମାନେ ସେତ୍କି ୟୁଜ୍ କରିପାରବେ, ଆଉ ବାକିଟା ଆପଣମାନେ ଷ୍ଟୋର କରିକି ବି ଫ୍ରିଜରେ ରଖିପାରବେ। ତ ଇନେ ମୁଇଁ ଆଉ ଗୁଟେ ବଡ଼ ସାଇଜର ବାଉଲରେ ଭାଗ କରିକି ନେଇଯାଇଛେ, ଯେତ୍କି ଦରକାର ସେ ହିସାବରେ। ତ ଦେଖିପାରୁଥିବେ ଇନେ, ଆଉ ବାକିଟା ମୁଇଁ ସାଇଡ୍ କରିକି ରଖିଦେଇଛେ ବ୍ୟାଟର। ତ ଚାଲୁନ୍, ଇ ବ୍ୟାଟରରେ ଆମେ ବାକି ଜିନିଷ ସବୁ ଆଡ଼୍ କରିଦେମା। ଆଉ ଇନେ ମୁଇଁ ଦେଇ ଦଉଛେ ଛୋଟ ବାଉଲରେ 1 ବାଉଲ ପାଖାପାଖି ଗ୍ରେଟ୍ କରିକି ମୁଇଁ ନେଇଯାଇଥିଲି, ସେ ନଡ଼ିଆକେ ଇନେ ଆଡ଼୍ କରିଦଉଛେ। ଆପଣମାନେ ବି ଇ ପିଠାରେ ଗ୍ରେଟ୍ କରିକି ନଡ଼ିଆ ଆଡ଼୍ କରୁନ୍, ଦେଖିବେ ବହୁତ ହି ସୁଆଦିଆ ଲାଗ୍ବା। ତାର୍ ସାଙ୍ଗେ ଇନେ ମୁଇଁ ଦେଇ ଦଉଛେ ସ୍ୱାଦ ଅନୁସାରେ ନୁନ୍ ଆଉ ଛୋଟ ଚାମଚରେ 2 ଚାମଚ ପାଖାପାଖି ମୁଇଁ ଇନେ ଆଡ଼୍ କରିଦଉଛେ ଚିନି। ଆଉ ଆପଣମାନେ ବି ଚିନି ଛୋଟ ଚାମଚରେ 2 ଚାମଚ ଆଡ଼୍ କରୁନ୍, ଆଉ ଯଦି ବଡ଼ ଚାମଚରେ ନଉଛନ୍ ତାହେଲେ 1 ଚାମଚ ଚିନି ଆପଣମାନେ ବ୍ୟାଟରକେ ଦେଖିକି ଆଡ଼୍ କରବେ। ଆଉ ଚିନି ଆଡ଼୍ କରି ସାରଲା ପରେ ଆମେ ବହୁତ ଭଲ ଭାବରେ ମିଶେଇ ଦେମା। ଦେଖିପାରୁଥିବେ, ଇନେ ଭଲ୍ କରି ମୁଇଁ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ବ୍ୟାଟର ଏବେ ପିଠା ବନାବାର୍ ଲାଗି ରେଡି ହେଇଯାଇଛେ। ତ ଚାଲୁନ୍, ଇତାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଏବେ ଆମେ ଯିମା ଗ୍ୟାସ୍ ସାଇଡ୍କେ। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ, ଆଉ ଏନ୍ତା ବଡ଼୍ ଜାଗାରେ ଗୁଟେ କଣ୍ଟେନର୍ ମୁଇଁ ନେଇଯାଇଛେଁ 3 ଗ୍ଲାସ୍ ପାଖାପାଖି ପାଏନ୍। ତ ଦେଖିପାରୁଥିବେ, 3 ଗ୍ଲାସ୍ ଇନେ ପାଏନ୍ ଆଡ଼୍ କରିଦେଇଛେଁ କଣ୍ଟେନର୍ରେ। ଆଉ ମନେ ରଖିବେ, ଫ୍ଲେମ୍କେ ମୁଇଁ ଏବେ ତକ୍ ଅନ୍ ନାଇଁ କରି, ଆଉ ଆପଣମାନେ ବି ବିଲକୁଲ ଫ୍ଲେମ୍କେ ଅନ୍ ନାଇଁ କରବେ। ଫାର୍ଷ୍ଟ ଆପଣମାନେ ଭଲ୍ କରି ସବୁ ଜିନିଷ୍ ସେଟ୍ କରିଦେବେ। ତ ଇନେ ମୁଇଁ ଆପଣମାନକେ ଆଜି ନୂଆ ପ୍ରକାରର ଗୁଟେ ଉଷୁନା ଚାଉଲରେ ପିଠା ତିଆରି କରିକି ଦେଖାବି, ଆଉ ବହୁତ ହି ସଫ୍ଟ ରେଡି ହେବା, ବହୁତ ହି ସୁଆଦିଆ ଲାଗବା। ତ ଇନେ ମୁଇଁ ଗୁଟେ କ୍ଲିନ୍ କପଡ଼ାକେ ଭଲ୍ କରି ଧୁଇ ଦେଇଥିଲି। ଧୁଇ ସାରଲା ପରେ ଆମେ ଇ କଣ୍ଟେନରରେ ପୁରା ସେଟ୍ କରିଦେମା। ତ ଦେଖିପାରୁଥିବେ, ବହୁତ ଭଲ୍ ଭାବରେ ମୁଇଁ ଚାରିଆଡ଼େ ପୁରା ଇ କଟନ୍ କପଡ଼ାକେ ଧୁଇ ଦେଇଥିଲି। ଧୁଇ ସାରଲା ପରେ ଆମେ ଟିକେ ଓଦା ଓଦା ଥିବା, ଆମେ ସେତ୍କି ବେଲେ ଇ କଟନ୍ କପଡ଼ାକେ ଇନେ ଭଲ୍ କରି ଆମେ କଣ୍ଟେନରରେ ସେଟ୍ କରିଦେମା। ତ ଇନେ ବହୁତ ଭଲ୍ ଭାବରେ ମୁଇଁ ବାନ୍ଧି ଦେଇଛେଁ ଆଉ ପୁରା ସେଟ୍ କରିଦେଇଛେଁ। ତ ରେଡି ହେଇଯାଇଛେ। ଏବେ ଆମେ ମିଡିୟମ୍ ଫ୍ଲେମ୍ରେ ଆମେ ପାଏନ୍କେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। 5 ମିନିଟ୍ ପାଖାପାଖି ହେଇଯାଇଛେ ଆଉ ମିଡିୟମ୍ ଫ୍ଲେମ୍ରେ ମୁଇଁ ପାଏନ୍କେ ଟିକେ ଫୁଟବାର୍ ଲାଗି ଛାଡ଼ି ଦେଇଥିଲି ଆଉ କପଡ଼ା ବି ଗରମ ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ଟିକେ ଗରମ ହେଇଯାଇଛେ ପାଏନ୍ ବି। ତ ଚାଲୁନ୍, ଆମେ ଇ ପଏଣ୍ଟରେ ବ୍ୟାଟର ସବୁ ଆଡ଼୍ କରିଦେମା। ତ କେୟାରଫୁଲି ବ୍ୟାଟରକେ ଆପଣମାନେ ଆଡ଼୍ କରବେ। ଦେଖିପାରୁଥିବେ, ଇନେ ମୁଇଁ ସବୁ ବ୍ୟାଟରକେ ଆଡ଼୍ କରିଦେଇଛେଁ ଆଉ ସେଟ୍ ହେବାର୍ ଲାଗି ରଖିଦେଇଛେଁ। ଦେଖୁଥିବେ, ବହୁତ ଭଲ୍ ଭାବରେ ବ୍ୟାଟର ଆଡ଼୍ କରି ସାରଲା ପରେ ସେଟ୍ ହେଇଯାଇଛେ। ଏବେ ଆମେ ଇନେ କଭର ଦେଇଦେମା ଆଉ ସିଝବାର୍ ଲାଗି ଆମେ ଛାଡ଼ିଦେମା 15ରୁ 20 ମିନିଟ୍ ପାଖାପାଖି ମିଡିୟମ୍ ଫ୍ଲେମ୍ରେ। 20 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ସିଝି ଯାଇଛେ। ତ ଚାଲୁନ୍, ଆମେ ଗୁଟେ ଛୁରୀ ସାହାଯ୍ୟରେ ଆମେ ଟିକେ ଏନ୍ତା ଚେକ୍ କରିଦେମା। ତ ଦେଖିପାରୁଥିବେ, ବହୁତ ଭଲ୍ ଭାବରେ ସିଝି ଯାଇଛେ, ସିଝା ପିଠା ରେଡି ହେଇଯାଇଛେ। ବହୁତ ହି ସଫ୍ଟ ରେଡି ହେଇଛେ ପିଠା, ବହୁତ ବଢ଼ିଆ ଭାବରେ ନରମ, ପୁରା ସଫ୍ଟ ରେଡି ହେଇଛେ ପିଠା। ତ ଚାଲୁନ୍, ଏବେ ମୁଇଁ ଇନେ ଫ୍ଲେମ୍କେ ଅଫ୍ କରିଦଉଛେଁ ଆଉ ଟିକେ ଥଣ୍ଡା ହେବାର୍ ଲାଗି ମୁଇଁ ସାଇଡ୍ କରିକି ରଖିଦଉଛେଁ। ଆଉ ପିଠାଟା ପୁରା ଥଣ୍ଡା ହେଇ ସାରଲା ପରେ ମୁଇଁ ଇନେ ବହୁତ ଭଲ୍ ଭାବରେ ବାହାର କରିଦେଇଛେଁ ଆଉ ପ୍ଲେଟ୍ରେ ମୁଇଁ ଆପଣମାନକେ ନେଇକି ଆସିଛେଁ ଆଉ ଇନେ ଦେଖଉଛେଁ। ଦେଖିପାରୁଥିବେ ଆପଣମାନେ, ବହୁତ ଭଲ୍ ଭାବରେ ପୁରା ନରମ ନରମ ଆଉ ବହୁତ ହି ସୁଆଦିଆ ପିଠା ରେଡି ହେଇଯାଇଛି। ତ ଚାଲୁନ୍, ମୁଇଁ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। ଫାର୍ଷ୍ଟ ଆମେ ପିଠାକେ କାଟିଦେମା। ଆପଣମାନେ ଆପଣଙ୍କର ମନ ପସନ୍ଦ ହିସାବରେ ଛୋଟ ବଡ଼ ସାଇଜରେ କାଟିକି ଖାଇପାରିବେ। ତ ଦେଖିପାରୁଥିବେ, ଇନେ ମୁଇଁ ପୁରା ବହୁତ ଭଲ୍ ଭାବରେ କାଟି ଦେଇଛେଁ। ତ ଚାଲୁନ୍, ଏବେ ଆମେ ଇ ପିଠାକେ ସର୍ଭ କରିଦେମା। ଆଉ ଗୁଟେ ପ୍ଲେଟ୍ ନେଇଯାଇଛେଁ ଏନ୍ତା, ଦେଖିପାରୁଥିବେ ଆପଣମାନେ, ଆଉ ଆମେ ସବୁ ପିଠାକେ ଇନେ ଦେଇଦେମା। ସୁଆଦିଆ ଉଷୁନା ପିଠା ସାଙ୍ଗେ ମୁଇଁ ଆଜି ଆପଣମାନକେ ସାମ୍ବର ସାଙ୍ଗେ ସର୍ଭ କରିକି ଦେଖଉଛେଁ, ଆଉ ତାର୍ ସାଙ୍ଗେ ବହୁତ ହି ଚଟପଟା ଚଟନି ସାଙ୍ଗେ ମୁଇଁ ଆପଣମାନକେ ସର୍ଭ କରିକି ଦେଖଉଛେଁ। ଆପଣମାନେ ବି ଆପଣଙ୍କର ମନ ପସନ୍ଦର ଚଟନି ସାଙ୍ଗେ ଆପଣମାନେ ସର୍ଭ କରିପାରବେ, ବହୁତ ହି ସୁଆଦିଆ ଲାଗବା। ନହେଲେ ତ ଆପଣମାନେ ଗରମ ଗରମ ବି ଇ ପିଠାକେ ଆପଣମାନେ ଏନ୍ଜୟ କରିପାରବେ, ବହୁତ ହି ବଢ଼ିଆ ଲାଗବା ଖାଇବାର୍ ଲାଗି। ଦେଖିପାରୁଥିବେ ଆପଣମାନେ, ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଆପଣମାନେ ନିହାତି ଭାବରେ ଇ ପିଠାର ରେସିପି ଆଜି ପସନ୍ଦ ହେଇଥିବା ଆପଣମାନକେ। ଟିକେ ବି ଉଷୁନା ଚାଉଲର ପିଠାର ରେସିପି ପସନ୍ଦ ହେଇଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଆପଣମାନେ ବି ପିଠାର ରେସିପି ଟ୍ରାଏ କରୁନ୍, ଏନ୍ଜୟ କରୁନ୍। ଆପଣମାନେ ଭିଡିଓକେ ଶେଷ ତକ୍ ଦେଖିଥିବାରୁ ଆପଣମାନକେ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ। Thanks for watching. ତ ଚାଲୁନ୍, ଆପଣମାନେ ବି ଉଷୁନା ଚାଉଲର ପିଠା ତିଆରି କରିକି ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.